ବନ୍ଧୁଗଣ ନମସ୍କାର, ମୁଁ ଜଣେ AWPR ର ଫାଇଟର। ଆଜି ଆମେ ଚାଞ୍ଚେର ଗ୍ରାମରେ ଗୋଟେ ଚାଷୀକୁ ଭେଟବା ପାଇଁ ଆସିଛୁ। ଆଉ ଆମେ AWPR ର ଅର୍ଗାନିକ ଜୈବିକ ସାର ଦେଇଥିଲୁ, ଆଉ ତାଙ୍କର ଚାଷ ଦେଖବାର୍ ଲାଗି ଆସିଛୁ। ତେଣୁ ଚାଲନ୍ତୁ ଚାଷୀ ସହିତ କଥା ହେବା, ସେ ଆମର ଚାଷ ବ୍ୟବହାର, ମେଡିସିନ ବ୍ୟବହାର କଲା ପରେ ତାଙ୍କର ଚାଷଟା କେନ୍ତା ହେଇଛେ। ତ ଆଜ୍ଞା ନମସ୍କାର ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋ ନାଁ ଲମ୍ବୋଦର ମେହେର। ଆଜ୍ଞା। ଚାଞ୍ଚେରର। ଆଜ୍ଞା। ଗାଁ ପଞ୍ଚାୟତ ବି ଚାଞ୍ଚେ ଆମର। ଆଜ୍ଞା। ବ୍ଲକ କେସିଙ୍ଗା। ଆଜ୍ଞା। ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ଆଜ୍ଞା, ଆପଣ ଇନେ ଇ ଜାଗାନେ ଆମର AWPR ର ମେଡିସିନ ଗଲା ବର୍ଷ ପକେଇଥିଲେ କେଁ? ନାଇଁ। ନାଇଁ ପକେଇ। ଗଲା ବର୍ଷ ଆପଣ କେମିକାଲ ନାଇଁ କରିଥିଲେ? ଗଲା ବର୍ଷ ୟୁରିଆ ପଟାସ କରାହେଇଥିଲା। ଆଜ୍ଞା। ତ ଗଲା ବର୍ଷ ସେ ଜାଗାରେ ଆପଣ କଲା ପରେ କେନ୍ତା ହେଇଥିଲା ଧାନ, ଆର୍ ଇ ବର୍ଷ କଲା ପରେ ଆପଣ କାଣା? ଇ ବର୍ଷ ତ ଅଧିକ ଏକା ଅଛେ ଆଜ୍ଞା। ଆଜ୍ଞା। ଚାଷ ଅଧିକ ଅଛେ, ଧାନ ବି ଭଲ୍ ଦିଶୁଛେ। ଆଜ୍ଞା। ଆଦା ବି ଭଲ୍ ହେବା ପରା ଲାଗୁଛେ। ଆଜ୍ଞା। ତ ଆପଣକେ କେତେ ହେବା ପରା ଲାଗୁଛେ? କେତେ ବସ୍ତା ହେବା ପରା? ହଏ, 70 ବେଗ ଖଣ୍ଡେ ଆସବା ପରା ଲାଗୁଛେ ଏକର ପିଛା। ଆଜ୍ଞା। ଗଲା ବର୍ଷ ଆପଣ କେତେ ପାଇଥିଲେ? ଗଲା ବର୍ଷ 50-40 ଏନ୍ତା ହେଇଥିଲା ଆଜ୍ଞା। ତ ଦେଖିଲେ ବନ୍ଧୁଗଣ, ସେ ଗଲା ବର୍ଷ 40-50 ପାଉଥିଲେ, ଇ ବର୍ଷ ସେ 70 ପ୍ୟାକେଟ ହେବା ବୋଲି ଚାହୁଁଛନ୍। ଆମେ ବି ଆଶା କରସୁଁ ହଉ, କାରଣ ଚାଷୀଙ୍କର ଚାଷ ହେଲେ ଆମକେ ବି ଖୁସି ଲାଗ୍ସି ଆଜ୍ଞା। ତ ଆଜ୍ଞା, ଆଉ ଗୁଟେ ବିଷୟ ଆପଣକେ ପଚରାବାର ଲାଗି ଚାହୁଁଛେ, ଇ ଜାଗାରେ ଯେତେବେଲେ ଆପଣ ଚାଷ କଲେ ରୋଗ ପୋକର କାଣା ପ୍ରଭାବ ପଡ଼ଲା? ରୋଗ ପୋକର ବି କିଛି ନାଇଁ। ହଁ। କାଇଁ କାଇଁ ମେଡିସିନ ପତର କିଛି ନାଇଁ ମାରବା, ଷ୍ଟାର୍ଟିଂ ରେ ମାରବା। କିଛି ନାଇଁ ମାରବା। ଆଜ୍ଞା। ଖାଲି ଆପଣ ଦେଲାଟା ଇ ତିନିଟା ଏକା ମାରା ହେଇଛି। ଆଜ୍ଞା। ବାକି କେନ୍ଟା ବି ଆମେ ନାଇଁ ପକାବା। ଆଜ୍ଞା। ତ ଦେଖିଲେ ବନ୍ଧୁଗଣ, ସେ କୌଣସି କୀଟନାଶକ ଯେନ୍ତା ଆମେ ମାରିଥାଉଁ, ଯେନ୍ଟା କି ଆମର କୀଟନାଶକ ମାନେ ଅନେକ ପ୍ରକାର ଆମର ଗଣ୍ଠି ପୋକ, ଗଲା କଟା, ଅନେକ ପ୍ରକାର କୀଟ ଲାଗ୍ସି, ସେ ଦ୍ୱାରା ଆମେ ଅନେକ ପ୍ରକାର କୀଟନାଶକ ମାରିକି ଆମର ଅମଳ ମଧ୍ୟ କମି ଯାଇଥାଏ। ତ ଆଜ୍ଞା, ଆପଣ ଯେ ଇନୁ ଲାଭବାନ ହେଲେ ଇ ମେଡିସିନ ପତର ଅର୍ଗାନିକ ଜିନିଷ ବ୍ୟବହାର କଲା ପରେ, ଇ ବିଷୟ ଅନ୍ୟ ଚାଷୀ ମାନକେ ଆପଣ କାଣା ସନ୍ଦେଶ ଦେବେ? ଇଟା ତ ଇ ମେଡିସିନ ପତର ମାର, ଭଲ୍ ହଉଛେ ବୋଲି କହେମୁ ଆର୍ କାଣା। ଆଜ୍ଞା। ଆର୍ ଆମେ ସାର୍ ପତର ତ ବେଶୀ ନାଇଁ ଦେବା। ଆଜ୍ଞା, ଆଜ୍ଞା। ଇନେ ଏକା ଏତ୍କିର ଚାଷ ହେଇଛେ, ହଉଛେ। ଆଜ୍ଞା, ଆଜ୍ଞା। ଇ ଜାଗାରେ ଆପଣ ସାର୍ କେତେ ଦେଲେ? ୟୁରିଆ, DAP କେତେ ଦେଲେ? ଆରୁ ବାକିଟା? ନାଇଁ, ୟୁରିଆ ଟୋଟାଲ ନାଇଁ ଦେବା ଆଜ୍ଞା। ୟୁରିଆ ଟୋଟାଲ ନାଇଁ ଦେବା? ଟୋଟାଲ ନାଇଁ ଦେବା ଆମେ। ଦେଖୁନ୍ ଆଜ୍ଞା, ସେ ୟୁରିଆ ଟୋଟାଲ ନାଇଁ ଦେବା ଇ ଜାଗା। ହିଡ଼ିଲା ଟାଇମ୍ ରେ ଦିଆ ହେଇଛେ। ହଁ, DAP କେତେ ଦେଲେ? DAP 30 କେଜି ଖଣ୍ଡେ ଦିଆ ହେଇଛେ। ଆଉ? ଆଉ ପଟାସ 5 କେଜି ଖଣ୍ଡେ ମିଶା ହେଇଛେ। ହଁ, ତ ଦେଖିଲେ ଆଜ୍ଞା, DAP 30 KG, potash 5 କେଜି, ଆଉ ଆମର ଇ ମେଡିସିନ ପତର। ଆର୍ ଇ ମେଡିସିନ ପତର ଦିଆ ହେଇଛେ। କଣ, ଚାଲନ୍ତୁ ତାଙ୍କର ଧାନ ଟିକେ ଦେଖିଦେମା। ଦେଖନ୍ତୁ ତାଙ୍କର ଧାନ କେନ୍ତା ହେଇଛେ, କେନ୍ ପୁରା ପାଚି ଗଲାନେ, ଆର୍ ପତର ଯେନ୍ତା ସେନ୍ତା ଅଛେ। ଆଉ ଇଟା ହଉଛେ AWPR ର କମାଲ, ଯେନ୍ଟା କି ତାର ମାନେ ଆପଣ ମାନକେ ଆମେ ସ୍କ୍ରିନ୍ ରେ ଦେଖଉଛୁଁ। ପତର ତାର ସବୁବେଲେ ଗ୍ରୀନ୍ ଏଖାନ୍ ରହେବା ଆଜ୍ଞା। ଦେଖନ୍ତୁ, ଆପଣ ନିଜେ ଅନୁଭବ କରବେ। ତ ଦେଖଲେ ବନ୍ଧୁଗଣ, ଇ ସବୁ ବ୍ୟବହାର ମାନେ ଆପଣ ମାନେ କରିପାରବେ। ଆଉ ଇ ଜିନିଷ ମାନେ ଆପଣ ଯଦି ବ୍ୟବହାର କରବେ ବେଲେ ଆପଣ ରୋଗ ବେମାର ବି ଆମେ କମ୍ ପଡ଼ମା, କାଁ କରି ଖାଦ୍ୟ ବି ନିରୋଗ ରହେବା, ଯେନ୍ଟା କି କେମିକାଲ ନାଇଁ ଲାଗେ ସେ ଜାଗାରେ, ଆର୍ ଆମେ ସୁସ୍ଥ ହେବା, ଆମର୍ ଭାରତ ନିରୋଗୀ ହେବା। ତେଣୁକରି ଆପଣ ମାନେ ଆମର୍ ସହିତ ଯୋଗାଯୋଗ କରିପାରବେ ଆଉ ଇ ସବୁ ଜିନିଷ ବ୍ୟବହାର କରିପାରବେ। ମୁଁ ଅଶେଷ ଅଶେଷ ଧନ୍ୟବାଦ ଦିଏ AWPR ର ଯେ କି ଫାଉଣ୍ଡର ସଞ୍ଜୀବ କୁମାର ସାର୍ ଆଉ ତାଙ୍କର ଟିମ୍କୁ ମଧ୍ୟ ବହୁତ ଧନ୍ୟବାଦ ଦିଏ। କୁନା ସାର୍, ପରିଡ଼ା ସାର୍, ମୋହନ ସାର୍, ଯେଉଁମାନେ ବି କମ୍ପାନୀକୁ ଏଠାରେ ଉପସ୍ଥାପନ କରିଛନ୍ତି, ସମସ୍ତଙ୍କୁ ବହୁତ ଧନ୍ୟବାଦ। Thank you AWPR.